ମୁଇଁ ବିଙ୍କା ତହସିଲର ସେ ଆଜ୍ଞାମାନଙ୍କୁ ଖାଲି ଏତ୍କି କହିବାର୍କେ ଚାହିଁମି ଯେ ଆପଣମାନେ ଗୋଟେ କରୁଛନ୍ ଆଉ ଭାବୁଛନ୍ ଆମର୍ ହାତେ ତ ସବୁ ଅଛେ, ଲୋକମାନେ କାଁଟା କରିପାରିବେ, କାଁଟା ଜାଣିବେ ବୋଲିକି। ଆଉ ଯେ ବ୍ୟାକଡେଟ୍ରେ ଚିଠି ମାନେ ଇସ୍ୟୁ କରିକିନା ଦେଇ ଦଉଛନ୍ ଲୋକମାନଙ୍କୁ, ତାଙ୍କର କାଣା ଦରକାର ଥିବା, କାଣା ନେସେସିଟି ଥିବା ଯେ ଆପଣଙ୍କର ନିକେ ଦୌଡ଼ୁଛନ୍, ସେଟା କିଛି ବୁଝବାର୍ ନାଇଁ କି ଦରକାର। ସକାଳୁ ଯଦି କ୍ୟାନ୍ସଲ୍ ହୁଆ, ଆପଣଙ୍କୁ କିଛି ଅସୁବିଧା ହେଲା, ତ ସେ ଜାଗାରେ ଆପଣ ସେ ଲୋକେ ଫେର୍ କାଣା କହିବେ? ଟାଉଟର ଆପଣଙ୍କର ଭାଷା। କିନ୍ତୁ ଆପଣମାନେ ଯେନ୍ଟା କରୁଛନ୍, ସେଟା ଠିକ୍ କରୁଛନ୍ କେଁ? ଚାକିରିଟେ କରୁଛନ୍, ସେଟା କରିଦେବେ, ଯେନ୍ ଡେଟ୍ ଲାଗ୍ବା ହେ ଡେଟ୍ରେ ଚିଠି ଇସ୍ୟୁ କରିଦେବେ। ଲୋକ୍ କିଛି ଜାନି ନାଇଁ ପାରନ୍ କି କେହି ମୁହଁ ନାଇଁ ଖୋଲନ୍। ଯଦି ଖୋଲିଲେ ବୋଲେ ତାଙ୍କୁ ଟାଉଟର କୁହାଯିବା। ମୁଇଁ ତ ବିଶେଷ କିଛି ନାଇଁ କହେଁ କିଛି ନିକା। ଆସନ୍ତା ସମୟରେ ଆପଣମାନେ କାଣା କରିଛନ୍, ସେଟା ଜଣା ପଡ଼ବା, ସମୟ ହିଁ କହିବା। ଆଗରୁ କିଛି କହିବାଟା ଠିକ୍ ନାଇଁ ହୁଏ, ଆଗରୁ କହିବାଟା ଭୁଲ। କିନ୍ତୁ ମୋତେ ଆଶ୍ଚର୍ଯ୍ୟ ଲାଗୁଛେ ଯେ ପୁରା ମାନେ ଇ ମୁଁ ଭାଷା ନାଇଁ ପାଇବାର କହିବାର୍ ଲାଗି, ମାନେ ସ୍ପିଚଲେସ୍। ବୁଢ଼ା ମାନେ ଯେନ୍ ଆଗକାଲିଆ ବୁଢ଼ାମାନେ ଅଛନ୍, ଯେଉଁମାନେ ଏଜେଡ଼ ଲୋକ ଗୁଡ଼ାକ, ସେମାନେ ମାନେ ହିଁ ଏନ୍ତା ସବୁ ମାନେ କରସନ୍। କିନ୍ତୁ ଫ୍ରେସର୍ ମାନେ ଠିକ୍ ଥିସନ୍। କିନ୍ତୁ ମୋତେ ଟିକେ ଅଡ୍ ଫିଲ୍ ଲାଗୁଛି, ଯେହେତୁ ମୁଇଁ ବି ଗୋଟେ ପିଲା। ଆଉ ୟଙ୍ଗ ମାସ୍ ଯେତେବେଲେ ଇ ସବୁ କାମ ମାନେ କରୁଛନ୍ ଲୋକଙ୍କୁ ହଇରାଣ କରବାର୍ ଲାଗି, ଟିକେ ହଜମ ନାଇଁ ହେବାର୍ କି। ଏନିୱେ, କିଛି କଥା ନାଇଁ, ଦେଖ୍ମା କାଣା ହେଇପାରୁଛେ ଆଉ କେତେ ଦୂର ଆପଣମାନେ ଠିକ୍ ଆନ୍, କେତେ ଦୂର ମୁଇଁ ଠିକ୍ ହେଁ, ସେ ଉପରେ ଛାଡ଼ିବି। ଧନ୍ୟବାଦ ଆଜ୍ଞା, ବହୁତ ବଢ଼ିଆ କାମ କରିଛନ୍ ଆପଣମାନେ।